ହାଇ ସାଙ୍ଗମାନେ, ସବକୁ ମୋର ଜୁହାର। କେନ୍ତା ଅଛ? ଭଲ୍ ଥିବ, ଆମେ ବି ଭଲ୍ ଅଛୁ। ମୁଇଁ ଇହାଦେ ଗାଧି ଗୁଧା କି ଆସଲି, ଆଉ ଏନେ ଭାତ ବସେଇ ଦେଇଛେ, ଆର୍ ପଖାଲ ଭାତ ଯୁଡ଼େ ଥିଲା, ଯେଟା ଭେଣ୍ଡି ତୁଲି ଆନଛେ। ଗୁଟେ ଦେଖ ତୁଲୁଥିଲି, ଆର୍ ଅଧାରୁ ଛିଡି ଗଲା, ତୁଲି ନାଇଁ ଜାନଲି ଯେ। ଆର୍ ଗୁଟେ ଏଦେ ବୋଲେ ନିଏ ହେବା ଭେଣ୍ଡି, ସବୁ ଗଛ ସାନ ସାନ ହେଇଛେ। ଆଗୁଆ ଦୁଇଟା ତିନିଟା ହେଇଥିଲା ବୋଲେ ସେଥିରେ ଏଇଟା ହେଇଛେ। ବୋଲେ ଏଇଟା ତୁଲି ଆନଛେ ପଖାଲ ଭାତରେ ଚିଟକି ଖାଇବା ଲାଗି। ଆମ୍ବୁଲ, ନହେଲେ ଆମ୍ବୁଲ ସାଙ୍ଗରେ ଭେଣ୍ଡି, ଆରୁ ସେ ଏଇଟା କାଁ କହେସନ୍ କି ଆମର ମନେ ନା ହେବା, ଲେସୁନ ନହେଲେ ପିଆଜ ଚିଟକି କରି ଖାଇଲେ କେନ୍ତା ମସ୍ତ ଲାଗ୍ସି ନା? କେନ୍ ମାନେ ଖାଇସ ଯେ କହେବ ତ। ଆରୁ ଆଗରୁ ଗୁଟେ ଭିଡିଓ ମୁଇଁ ବନେଇଥିଲି, ସେ ଆମର ବାରିରେ ଲଗା ହେଇଛେ ସବୁ ତୁନ୍ ଶାଗ। ତୁନ୍ ଶାଗ ବୋଇଲେ କାଁ କି ଝଣ୍ଟା ମାଖନ୍, ଏଇଟା ତ ସମସ୍ତେ ଲଗାସନ୍, ହେନ୍ତି ଆମେ ବି ହେଟା ଲଗେଇଛୁ। କାଙ୍କର, ସରି, କାଁ କହେସନ୍ କି କଙ୍କର, ହଁ, କଙ୍କର ଆଉ ଏଇଟା ଆମର କାକୁଡ଼ି, ଏଇଟା ମାନେ ସବୁ ଲଗା ହେଇଛେ। ସେ ଭିଡିଓ ଛାଡ଼ିଥିଲି ବେଲେ ଜଣେ କହିଲେ କି ତମେ ଆଦିବାସୀ ଲୋକ୍ ଆଏ। ବେଲେ ହଁ, ଆମେ ଆଦିବାସୀ ଲୋକ୍ ଲେଖାନ୍ ଯଦି କାହା କି ଏନ୍ତି ଗଛ ଗୁଛା ଲଗେଇକିରି ଖାଉଛେ ପିଉଛେ ବୋଲେ ତାହାକେ ମାର୍କେଟରୁ ଆନିକି ଖାଇବାକେ ନାଇଁ ପଡୁ। ତ ଆଉ ସେ ଯଦି ଆଦିବାସୀ ଲୋକ୍ ଆଏ ବୋଇଲେ ତ ହଁ, ହେନ୍ତି ଜଜ୍ କରିପାରୁଛ, ଜାନିପାରୁଛ, ଏଇଟା ବହୁତ ବଡ଼ କଥା। ଆଉ ଗୁଟେ କଥା କହିବି ବୋଲୁଥିଲି, ଆଉ ମୁଇଁ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେଁ ବହୁତ ଦିନ ହେଲାନ, ଆଉ ସେଥିରେ ଭଲସେ ଭିଡିଓ ନାଇଁ ବନଉଥାଇ ବୋଲେ ପକଉ ନାଇଁ ଥାଇ, ବନଉଥିଲି ଇନଷ୍ଟାଗ୍ରାମ, ଫେସବୁକ୍ରେ ଏନ୍ତା ଛାଡୁଥିଲି। ମୁଇଁ ଭାବୁଛେଁ କି ସେଥିରେ ବି ମୋର୍ ଭିଡିଓ ପୋଷ୍ଟ କରବି, ତ ଆପଣମାନେ ଦେଖୁନ୍ ଆଉ ସବସ୍କ୍ରାଇବ୍ ଗୁଟେ ଗୁଟେ କରିଦେବେ ହେଲା। ଆଉ ମୁଇଁ ଫେସବୁକ୍ରେ ଲିଙ୍କ୍ ଦେଇଦେବି, ଫେସବୁକ୍ରେ ବୋଲେ ଇ ଭିଡିଓର ତଲେ ଲିଙ୍କ୍ ଦେଇଦେବି, ଯାଇକି ଦେଖିବେ। ଧନ୍ୟବାଦ।